ଚାଲ ପିଲାମାନେ, ଆଜିକା ଆମେ ବର୍ଗ ବାହାର କରବାଟା ଶିଖମା। ବର୍ଗ କେନ୍ତା କିନା ବାହାର କରସନ୍ ଯେ, ଯାର ଏକକ ଘରେ 5 ଥିସି, ଆମେ ତାର ବର୍ଗ ବହୁତ ସହଜରେ ବାହାର କରିପାରମା ଗୋଟେ ଛୋଟ ଫର୍ମୁଲାରୁ। ଦେଖ, ବର୍ଗ ଯାର ଏକକ ଘରେ କେତେ ଥିବା? 5 ଥିବା। ଯେନ୍ତା ଗୋଟେ ଉଦାହରଣ ଦେଲି 15। 15ର ବର୍ଗ କେତେ ବଏଲା ତମକୁ ଯଦି ପଚରାଲା, କାଣା କରବ ଦେଖ, ଯେନ୍ ସଂଖ୍ୟା ଏକକ ଘରେ ଥିବା, ଖାଲି 5 ଥିଲେ ଏଟା ହେସି ଏକକ ଘରେ, ଅଲଗା କିଛି ଥିଲେ ନାଇଁ ହୁଏ। 5ର ସ୍କୋୟାର ଲେଖିଦେବ। 5ର ସ୍କୋୟାର କେତେ ପିଲେ? 5 ଗୁଣନ 5 ସମାନ 25। ପହିଲା ଏକକ ଘରର ସ୍କୋୟାର ଲେଖିଦେବ। ତାପରେ ଯେ ତମର ଦଶକ ଘରେ ଥିବା 1, 1ର ପରବର୍ତ୍ତୀ ସଂଖ୍ୟାକେ ଲେଖବ, ହେଲା। 1ର ପରବର୍ତ୍ତୀ ସଂଖ୍ୟା ତମର କେତେ ପିଲେ? 2 ଏ। ତ ତମେ 2 ଲେଖିଦେବ। ତାପରେ 1କେ 2 ସାଙ୍ଗେ ଗୁଣନ କରବ, ହେଲା। 1 ଗୁଣନ 2 ସମାନ କେତେ? 2। ଇହାଦେ କାଣା କରବ, ଯେନ୍ 2ଟା ବାହାରିଥିବା ଲେଖିଦେବ, ଆର୍ ଇ ଯେନ୍ 25ଟା ପାଇଥିବ ଆନିକିନା ଲେଖିଦେବ, ହେଲା। ଯେନ୍ଟା ଏକକ ଘରଟାକେ ଏକକ ଘରେ ଲେଖିବ, ଦଶକ ଘରଟାକେ ଦଶକ ଘରେ। ଆଉ ଏଇଟା ହେଇଗଲା ତମର ପିଲେ 15ର ବର୍ଗ, ହେଲା। ବହୁତ ସହଜିଆ ଟ୍ରିକ୍ ଏ, ଆରାମସେ ଶିଖି ପାରବ, ହେଲା।